କଥା କହୁଛୁ? ଝାଡ଼ା ତ ଏ ଋଷଭବନ୍ତୀ, ଋଷଭ, ଏ ବିଲେଇ ଝାଡ଼ା କରୁଛେ, ଯା। ଯା, ଯା, ହେନ ହଗିଛେ ବିଲେଇ, ଯା। ଏନ ହଗିଛେ, ଛି, କେନ୍ତା ଗନ୍ଧୁଛେ, ଦେଖ, ଦେଖ, ମାଡ଼ି ତୁକୁ ନା ଦେଖ। ଛି, ଛି, ପାଲ ଧର ରେ, କେଶୁ ବିଲେଇ ଗୋ ମାଡ଼ି ଦେଲା। ପହଲା ତୋର ଗୁଡ଼ ଦେଖ, ତାପରେ କାନ୍ଦବୁ, ପହଲା ତୋର ଗୁଡ଼ ଦେଖ। ଗୁଡ଼ ଦେଖ ପହଲା। ଲାଗିଛେ ନା? ଆର ଗୋଟେ ତ, ତୋର ଗାଲେ ଲାଗିଛେ। ଆ ଦେଖମା। ଆ ଦେଖମା। ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ସବୁ ସବସ୍କ୍ରାଇବର ଆଉ ଭ୍ୟୁଅର ମାନଙ୍କୁ ରିପବ୍ଲିକ ଡେର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। Happy Republic Day. ଆଜି ହଉଛେ ଜାନୁଆରୀ 26। ଆମେ ସକାଲୁ 7 ବଜେରୁ ଉଠଲୁ ଆଉ 7:30 ବଜେ ଆଜି କେଶୁକେ ବି ଉଠେଇ ଦେଇଛୁଁ। ସେ 11 ବଜେ ଉଠୁଛେ, ଦୁଇପହରେ 3 ବଜେ ଶୁଉଛେ ଆଉ ରାତି 1 ବଜେ ଶୁଉଛେ। ତ ଆମର ବି ଟାଇମ ଟେବୁଲ ପୁରା ବିଗିଡ଼ି ଗଲାନ। କାଲନୁ ଆଏଜ୍ ତକ୍ ଯେ ନୂଆ ସବସ୍କ୍ରାଇବର ମାନେ ଜୁଡ଼ିଛନ୍ ଆମର ଚ୍ୟାନେଲରେ, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ପୁରୁଣା ଭିଡିଓ ମାନେ ବି ଦେଖବେ, ବହୁତ ସାରା ରେସିପି ଆଉ ନିଜର ବାବଦରେ ବହୁତ ଜିନିଷ ସେୟାର କରିଛେଁ। ଆଉ ମୋର ୟୁଟ୍ୟୁବର ଫ୍ୟାମିଲି ମେମ୍ବର ମାନଙ୍କୁ ଆଜିର ଏଇ ଭିଡିଓରେ ବହୁତ ବହୁତ ସ୍ୱାଗତ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭ୍ଲଗ। ବାଜିଗଲାନ 8, ଆଉ ମୁଇଁ ଟିକେ ବସିକରି ପିଉଛେଁ ଏଫ୍ରେସ୍, ଆଉ ସରଲା ପରେ ଏହାଦେ କିଚେନକେ ଯିମା ଆଉ ବନାମା ଟିଫିନ। ଟିଫିନରେ କାଣା ବନଉଛେଁ ଆପଣ ମାନଙ୍କର ସାଙ୍ଗେ ସେୟାର ତ ନାଇଁ କରେ, ବସ୍, ଦେଖସି ଯଦି ହେବା ବେଲେ ସେୟାର ବି କରିଦେମା। ଆଉ ଯେ ତାର ବାଦ, ମୋର କେତେଟା ଜିନିଷ ଆସିଛେ କାଲି, ସେଟା ଆପଣ ମାନଙ୍କର ସାଙ୍ଗେ ସେୟାର କରମି। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ ଆଉ ଗପସପ ବି ଟିକେ କର୍ମା। ତ ମୁଇଁ କାମ ଦାମ ସାରି ଦେସି, ବାବୁ ଲେଟ୍ ହେଲାନ, ଅଫିସ ଯିବେ, ତାରପରେ ଫେର୍ ଆପଣ ମାନଙ୍କର ସାଙ୍ଗେ କଥା ଲାଗୁଛେଁ। ତ ଏଫ୍ରେସ୍ ପିଇ ସାରିକିରି ମୁଇଁ ଇଟା ପଲେଇ ଆସଲିନ ରନ୍ଧା ଘରକେ। ଆଉ କାଲି ରାତିରେ ଇଟା ଚାଉଳ ଆଉ ବିରି ବତରେଇଥିଲି, ଆଜି ଦୋସା ବନାବାର୍ ଲାଗି। ଆମାଉଣ୍ଟ ମୁଇଁ କହିଦଉଛେଁ, ଇଟା କପେ ବିରିରେ 2 କପ୍ ଚାଉଳ ମୁଇଁ ନେଇଛେଁ, ଚାଉଳ ବି ଅରୁଆଟା ନେଇଛେଁ। ଆଉ ଇଟାକେ ଏବେ ଗ୍ରାଇଣ୍ଡିଙ୍ଗ କରିଦେମି ପୁରା ପାଲିଶ କରିକରି, ଆଉ ତାରପରେ ବନାମା ଦୋସା। ଯେନ୍ ପିଠଉଟା ଆମେ ବାଟ୍ମା ପୁରା ପାଲିଶ ହେବାର୍ କଥା, ତ ମୁଇଁ ଇଟା ଚେକ୍ କରିଦେଲି, ପୁରାପୁରି ପାଲିଶ ହେଇଗଲାନ। ତ ଏବେ ଗୁଟେ କଂସାଟାକେ ଏଟାକେ କାଢ଼ିଦେମି ବଏଲେ ମତେ ଚକୁଳି ବନାବାର୍ ଲାଗି, ମାନେ ଦୋସା ବନାବାର୍ ଲାଗି ସୁବିଧା ହେବା। ମୁଇଁ ଆର୍ ଅଫିସ ନି ଯାଏନ। ତମେ ତ ମମି ସାଙ୍ଗେ ଯିବ କେଁ ବେଟା ମାର୍କେଟ? ମମି ସାଙ୍ଗେ ମାର୍କେଟ ଯିବ କେଁ? ହେଁ? ଆରେ, ଆରେ, ତମେ ଦେଖ, ଦେଖ, ମୁଇଁ କେନ୍ତା କରସି ଦେଖ। ତମେ ତ ମାର୍କେଟ ଯିବ ନା ବେଟା, ମୋଲେ ନଡ଼ିଆଟା। ମୋର୍ ଚପିଂ ବୋର୍ଡ ଖୁଜି ଖୁଜି ମତେ ଅଧା ଘଣ୍ଟା ହେଇଗଲାନ, ନାଇଁ ମିଲବାର୍, ଆଉ ବାବୁଙ୍କର ଡେରି ହଉଛେ, ତ ମୁଇଁ ଆଉ ଖୁଜି ନାଇଁ ପାରେ। ଆଉ ଇଟା ଟ୍ରେ ଗୁଟେ ପଛାଡ଼େ ମୁଇଁ କାଟି ଦେସି, ସ୍ଲାବ୍ ସଫା ଥିବା ନାଇଁ ଥିବା କନଫ୍ୟୁଜ ହେଇକିରି। ତ ଜଲ୍ଦି ଜଲ୍ଦି ପିଆଜଟା କାଟସି, ଆଉ ଇଆଡ଼େ ଆଳୁ ବି ସିଝାବାର୍ ଲାଗି ଛାଡ଼ି ଦେଇଥିଲି, ମାନେ ସିଝି ବି ଗଲାନ, ଖାଲି ସିଟି ଖୁଲବାର୍ ଅଛେ। ଆଉ ଏହାଦେ ତାକେ ଧୁଇ ଦଉଛେଁ, ଥଣ୍ଡା କରିଦଉଛେଁ, ଆଉ କରେଇ ବି ବସେଇ ଦେଲିନ। ତ ଭ୍ଲଗିଂକେ କର୍ମା ଅଫ୍ ଆଉ ଷ୍ଟାର୍ଟ କର୍ମା ରେସିପି ଦେଖବାର୍ଟା। ତ ପହେଲା ଦୋସା ଲାଗି ତ ଆମେ ପିଠଉ ବାଟି ଦେଲା, ଆଉ ଏହାଦେ ଆଳୁକେ କଷମା। ତେଲ୍ ଗରମ ହେଲା ପରେ ସେଥିରେ ଦେଇଦେଲି ସୁରସୋ, ଆଉ ଏହାଦେ ସେଥିରେ ଦେଲି ମେସିଙ୍ଗା ପତର୍, ଆଉ ପିଆଜକେ ଇଟା ଲମ୍ବା ଲମ୍ବା କରି କାଟିଛେଁ, ସେଟାକେ ବି ଏଥିରେ ଦେଇଦେଲି। ଆଉ ଏବେ ଇଥିରେ ଦେମା ବାଦାମ। ତ ପିଆଜକେ ଟିକେ ସାଇଡ୍ କରିଦେଲି, ଆଉ ଇଥିରେ ଦେଇ ଦଉଛେଁ ବାଦାମ। ମଟର ଚନା କଞ୍ଚାଟା ଟିକେ ଦେବାକେ ଇଚ୍ଛା ଲାଗଲା, ତ ଯେନ୍ଟା କି ଛଡ଼େଇ ନାଇଁ ଥାଇ, ତ ଏହାଦେ ସିମ୍ରେ ରଖିଛେଁ ଗ୍ୟାସ୍କେ, ଆଉ ମଟର ଚନା ଛଡ଼େଇ ଦଉଛେଁ। ତ ମଟର ଚନା ଯେତେ ଦେବାର୍ କଥା ଦେଇଦେଲିନ, ଏବେ ଇତାକେ ଭଲସେ ଟିକେ ମିକ୍ସ କରିଦଉଛେଁ। ଆଉ ଏବେ ଆଳୁ ବି ସିଆଡ଼େ ଥଣ୍ଡା ହେଇଗଲାନ, ଛଡ଼େଇକିରି ଏଥିରେ ଗୁଟ୍ ଗୁଟ୍ କରି ପକାତେଲ୍ ଯାଉଛେଁ। ସବୁ ଆଳୁ ଛଡ଼େଇକିରି ଏହାଦେ ଇନ ଦେଇଦେଲି। ଏହାଦେ ଇ ଆଳୁ ମାନଙ୍କୁ ମ୍ୟାଶ୍ କରିଦେମା, ମାନେ ଚଟକି ଦେମା। କେତେ ଜଣକୁ ଏନ୍ତା ପିସ୍ ପିସ୍ଟା ଭଲ୍ ଲାଗ୍ସି, ବଟ୍ ମତେ ପସନ୍ଦ ନାଇଁ ଲାଗେ ଏତେ, ବିଲି ଗଲେ ହିଁ ଭଲ୍ ଲାଗ୍ସି। ତ ଇହାଦେ ଏଥିରେ ଦେଲି ଲୁଣ ଟିକେ, ତାର୍ ବାଦ ଏଥିରେ ଦଉଛେଁ ମିର୍ଚା ଗୁଣ୍ଡ ଟିକେ, ଆଉ ତାର୍ ପରେ ଏଥିରେ ଦଉଛେଁ ମିଟ୍ ମସଲା ଟିକେ। ସବୁ ଦେଇ ସାରିଲା ପରେ ଇତାକେ ଆଉ ଥରେ ଭଲସେ ମିକ୍ସ କରିଦମା। ଆଉ ଗୁଟେ ଜିନିଷ୍ ପାସରି ଦେଇଥିଲି, ହଲ୍ଦି ଟିକେ। ଇ ଜାଗାରେ ହଲ୍ଦି ଟିକେ ପକେଇଦେଲି। ଯେହେତୁ ହଲ୍ଦି ପକାଲାନ ତ ବାସ୍ନା କଞ୍ଚା ରହିଯିବା, ତ ଇତାକେ ଭଲସେ ଟିକେ ମିଡିୟମ୍ ଫ୍ଲେମ୍ରେ ରଖବେ ଆଉ ଭଲସେ ଭାଜି ଦେବେ। ତ ଦୋସା ଲାଗି ରେଡି ହେଇଗଲା ଆମର୍ ଆଳୁ କଷା। ଏହାଦେ ଇଟାକେ ସାଇଡ୍ ଫ୍ଲେମ୍କେ ନେଇଯିମା ଆଉ ଇନ ବସାମା ଆମର୍ ତାୱା, ଯେନ୍ଥିରେ କି ଦୋସା ଆମେ କରସୁଁ। ତ ମୁଇଁ ତେଲ୍ ନାଇଁ ଦିଏଁ ତାର୍ ଉପରେ, ଇଟାକେ ପୁରା ପୁରି ଗରମ କରିଦେସି ଆଉ ଚେକ୍ କରସି ପୁରା ହଲହଲା ଗରମ ହେଇଛେ କି ନାଇଁ ପାଏନ୍ ଝିଟିକିରି। ତ ଇଟା ପାଏନ୍ ଫୁଡ୍ ଫୁଡ୍ କଲା ବଏଲେ ଜାନିଗଲି କି ପୁରା ମସ୍ତ ଗରମ ହେଇଛେ। ଆଉ ଏହାଦେ ଆମେ ଯେନ୍ ପିଠଉଟା ରଖିଛୁଁ ସେଟାକେ ଏଥିରେ ଦେଇପାରମା। ପିଠଉଟା ଅତି ଟାନ୍ ନି ହେବାର୍ କଥା କି ପୁରା ପାନିଆ ବି ନାଇଁ ହେବାର୍ କଥା। ତ ଏବେ ଚଲୁନ୍ ବନାମା ଦୋସା। ତ ଏହାଦେ ବତଉଛେଁ କି ଷ୍ଟାର୍ଟିଂରୁ ଯଦି ମୁଇଁ ତେଲ୍ ତାୱାରେ ନାଇଁ ଦେଲି, ତ ତେଲ୍ କେତେବେଲେ ଦେସି। ଦୋସା ସବୁଆଡ଼େ ଫେଲି ସାରିଲା ପରେ ମୁଇଁ କୁନେ କୁନେ ଆଉ ମଝିରେ ତେଲ୍ ଟିକେ ସବୁଆଡ଼େ ଦେଇଦେସି, ଆଉ ତାପରେ ପିଠା ପାତିଆରେ ସେଟାକେ ସ୍ପ୍ରେଡ୍ କରିଦେସି। ତ ଏନ୍ତା ଚକୁଳିକେ ଉଲ୍ଟାବାର୍ ଦରକାର୍ ନାଇଁ ପଡ଼େ, ପୁରା ପୁରି ପତଲା ହେଇଥିସି। ଆଉ ଚକୁଳି ହେଇ ହେଇ ଆସ୍ଲା ପରେ ତାର୍ ଉପରେ ଦେଇଦେଲି ଆଳୁ, ତାର୍ ଉପରେ ଟିକେ ଗାଜର କୁରିକି ଦେଇଦେଲି ଆଉ ପିଆଜ ଟିକେ ଦେଇଦେଲି। ଯଦି ମିକ୍ସଚର୍ କି ନିମକି କାଣା ଅଛେ, ସେଟା ବି ଦେଇପାରବେ। ଆଉ ପ୍ରଫେସନାଲ୍ ଲାଗ୍ସି, ଦୁକାନର୍ ବାଗିର୍ ଲାଗ୍ସି। ତ ଏହେଦେ ଇତାକେ କାଢ଼ି ଦଉଛେଁ ଆଉ ଦେଇ ଦଉଛେଁ ବାବୁଙ୍କୁ ଖାଇବାର୍ ଲାଗି। କେନ୍ତା ଲାଗିଲା? କାଣା କମି ହେଲା କହିଲେ? ଚଟନି ଆର୍ ସମ୍ବର। ଆର୍ ସେ କାଣା? ଆଉ ଗୋଟେ କାଣା? ପିଆଜ ଚଟନି। ତିନିଟା ହେବାର କଥା। ତିନିଟା ଚଟନି। ଓହୋ, ହଉ। 5 ବଜେରୁ ଉଠିକିରି କରିଦେମି। ଠିକ୍ ଅଛେ? ତ ଶୁନଲେ ବାବୁର ଡିମାଣ୍ଡ। ଆଉ ତାର ସାଙ୍ଗେ ଫେର୍ ତିନିଟା ଚଟନି ହେବାର କଥା। ଏତ୍କିରେ ମୋର୍ ମଜା ବାହାରି ଗଲାନ ସକାଲୁ ଆଉ ଯେ। ତ ଏନିୱେ, କେବେ ଦିନେ ଟ୍ରାଏ କର୍ମା ତାର ସାଙ୍ଗେ ସମ୍ବର, ହ୍ୱାଇଟ୍ ଚଟନି ଆଉ ଯେ ପିଆଜ ବାଲା ଚଟନି। ଯେବେ ବନାମି ଦେଖାମି ସିଓର ଆପଣଙ୍କୁ। ତ ହେଟା ମୁଇଁ ସାରସି ଜଲଦି, ଲିଲି ଲାଗି ବନେଇଦେମି, ମତେ ମାର୍କେଟ ଯିବାର ଅଛେ ଆଉ ବହୁତ ସାରା କାମ ଅଛେ, ଫେର୍ ଆପଣଙ୍କୁ ମୋର୍ ସାମାନ ଦେଖାବାର ଅଛେ। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ, ଟିକେ ପରେ ଫେର୍ ଭେଟ ପଡୁଛେ। ତ ଆକ୍ଚୁଆଲରେ ମୋର୍ ସାଙ୍ଗ ଗୁଟେ ଷ୍ଟାର୍ଟ କରିଛେ ସମ୍ବଲପୁରୀର ସେଲିଂ, ଅନଲାଇନ, ଅଫଲାଇନ ବି। ମୁଇଁ ତ ଅଫଲାଇନ ଆନିଛେ। ତ ଆକ୍ଚୁଆଲରେ ସେନୁ ମୁଇଁ କେତେଟା ଜିନିଷ ଆନିଥିଲି, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଚାହୁଁଥିଲି। ମତେ ଆକ୍ଚୁଆଲରେ ମାର୍କେଟରୁ ସେଟା ଚିପ୍ ଲାଗଲା, ଆଉ ସେ ଯେହେତୁ ଅନଲାଇନ କରୁଛେ, ତ ମୁଇଁ ଭାବଲି କି ମୁଇଁ ବି ଟିକେ ମାର୍କେଟିଂ କରିଦେସି ବୋଲିକିରି। ତ ସେ ଆପଣମାନେ ବି ଚାହିଁଲେ ସେଟା ମଗେଇ ପାରବେ। ଆଉ କେନ୍ତା ମଗାବେ, କାଣା ମଗାବେ, ଡିଟେଲରେ ବତାମି। ପହିଲା ସାମାନଟା ଦେଖି ଦଉଁ, ତାପରେ ମୁଇଁ ବତାମି କେନ୍ତା ଆପଣ ଏଡ୍ ହେଇପାରବେ, କେନ୍ତା। ଆକ୍ଚୁଆଲି ଆଉ ସେ ଗୁଟେ ମତେ ଫିଚର୍ସ ବି ଦେଇଛେ କି ମୋର୍ ଥ୍ରୁରୁ ଯଦି ଆପଣମାନେ ଯାଉଛନ୍, ତ ଏକ୍ସଟ୍ରା କିଛି ଅଫର କି ଡିସକାଉଣ୍ଟ ଯାହା ବି ପାଇପାରବେ। ତ ସେଟା ସବୁ ବତାମି, ପହେଲା ସାମାନ ଦେଖୁନ୍, ତାରପରେ ଆଗକେ ବତଉଛେ। ତ ଇଟା ଦେଖୁନ୍ ଡ୍ରେସ୍, ମୁଇଁ ଇଟା ଆନଲି। ଇଟା ମୁଇଁ ଦୁକାନରେ ପଚରେଇଥିଲି, ଯେନ୍ ରେଟ୍ ଥିଲା, ତାରନୁ ମତେ ପ୍ରାୟ 250 ଟଙ୍କା କମରେ ମିଲଲା। ଇଟା ସାଧା ଅଛେ ପୁରା, ବଟ୍ ଇତାର ଉପରର ଯେନ୍ ଚେକ୍ସ ପ୍ୟାଟର୍ନ ଅଛେ, ଇଟା ମତେ ବହୁତ ହି ଭଲ୍ ଲାଗଲା। ହେନ୍ତେ ମୁଇଁ ଚେକ୍ସର ବହୁତ ବଡ଼ ଦିୱାନୀ ଏ। ଏନ୍ତା ବି ହେସି କି କେନ୍ ଗୁଟେ ଭଲ୍ ଚେକ୍ସଟେ ମିଲିଗଲା, ବାବୁ, ଯଦି ସାର୍ଟ ପିସ୍ ତାଙ୍କର୍ ପାଖେ ଥିବା, ସେଟା ଯେନ୍ ପାଏଲାଟା ମାନେ ଥିସି ବିହାଘର ଇଥିରେ, ସେଥିରେ ବି ମୁଇଁ ଡ୍ରେସ୍ ବନେଇ ପକାସି ଆଉ ପିନ୍ଧ ଦେସି। ତ ଇଥିରେ ମତେ କଣ୍ଟ୍ରୋଲ ନାଇଁ ହେଲା। ଆଉ ହେନ୍ତି ରେଡ୍ ମେରୁନ୍ ମୋର୍ ଫେଭରେଟ୍ ଏ। ଇଥିର ପ୍ୟାଣ୍ଟଟା ପୁରାପୁରି ପ୍ଲେନ୍ ଅଛେ, ଯେନ୍ତା କି ସବୁଥିରେ ଥିସି, କଷ୍ଟଲିରେ ବି ଥିସି। ଆଉ ଇଟା ବେଶୀ ଉଚା ରେଟ୍ ନାଇଁନ, ନର୍ମାଲ ଅଛେ, କେହି ବି କିଣି ପାରବେ। ଆଉ ଇତାର ଡ୍ରେସ୍ ମାନକୁ, ମାନେ ତାର ଉନ୍ନିରେ ଗୁଟେ ବୁଟି ବୁଟି ପଡ଼ିଛେ ଆଉ ଟିକେ ଯାକର କାମ ଅଛେ। ତ ଇଟା ଥିଲା ଡ୍ରେସ୍। ଆଉ ତାର ବାହାରେ ଇଟା ମଗେଇଛେଁ ବେଡସିଟ୍। ଇ ବେଡସିଟ୍ ହଉଛେ ମୋର୍ ଅଲ୍ ଟାଇମ୍ ଫେଭରେଟ୍। ଆରାମ ସେ ଥରେ ଘିନଲେ ବେଲେ 10 ବରସ୍ କିଛି ନାଇଁ ହୁଏ, ଯଦି ହାତେ କାଚୁଛନ୍ ବେଲେ। ଆଉ ଯଦି ୱାସିଂ ମେସିନରେ କାଚୁଛନ୍ ବେଲେ ବି 7-8 ବରସ୍ ପଲେଇ ଯାଏସି। ମୋର୍ ବିହା 10 ବରସ୍ ହେଇଯିବା, ବିହା ବେଲେ ଯେନ୍ ବେଡସିଟ୍ ଆନିଥିଲି, ବୋଧେ ଗତ ବର୍ଷ ସେଟାକେ ମାନେ ରଖଲି ଭିତରେ, ନା ତ ଏତ୍କି ଦିନ ତକ୍ ମୁଇଁ ସେଟା ୟୁଜ୍ କରୁଥିଲି। ଆଉ ଏନ୍ତା ବେଡସିଟ୍ ହିଁ ଆମକୁ ପସନ୍ଦ ଲାଗ୍ସି ଦୁହି ଶାଶୁ ବହୁକେ। ତ ଇତାର ଗୁଟେ ଲାଇଟ୍ କଲର୍ ଆମନେ ଥିଲା, ଆଉ ଇଟା ଗୁଟେ ଡିପ୍ କଲର୍, ମୁଇଁ ହେଥିର୍ ଲାଗି ମଗେଇଦେଲି। ତ ଆହୁରି ବି ବହୁତ ଜିନିଷ୍ ଅଛେ, ଆପଣ ଜଏନ୍ କରବେ ସେ ଗ୍ରୁପରେ ବେଲେ ଆରାମ ସେ ଜାନି ପାରବେ। ତ ଦେଖଲେ, ଇ ଦୁଇଟା ମୁଇଁ ମଗେଇଛେଁ। ଆଉ ଷ୍ଟାର୍ଟିଂରୁ ଯେନ୍ତା କହିଲି, ମତେ ମାର୍କେଟରୁ ଇଟା ଟିକେ କମ୍ ରେଟ୍ ମିଲଲା, ତ ମଗାଲି। ସେ ସମାନ ଜିନିଷ ମାର୍କେଟରେ ବି ଦେଖିଥିଲି। ତ ଏହେଦେ ଆପଣ ମାନେ କେନ୍ତା କରି ପରଚେଜ କରି ପାରବେ, ତଲେ ଡେସ୍କ୍ରିପସନରେ ଲିଙ୍କ ଅଛେ। ସେମାନଙ୍କର ଯେନ୍ କାଁ କହେସନ୍, ତାଙ୍କର ଫେସବୁକ୍। ମୁଇଁ ବି ଆପଣମାନଙ୍କର ସାଙ୍ଗେ କଥା ହେବି। ଆପଣମାନେ, ଆମେ ଖେଲୁନା ଖେଲୁଛୁ, ହେଟା କାରୋ ହେତେ ଡେସ୍କ୍ରିପସନରେ ତଲେ ଅଛେ, जाइए और खरीदिए। ଏତେ କଥା ଜାନିଛୁ? ହେଟା କହିଲେ ହିନ୍ଦୀରେ କହେସନ୍। ହିନ୍ଦୀରେ କହେସନ୍? ନାଇଁ, ଓଡ଼ିଆରେ ବି କହେସନ୍। सब्सक्राइब कर दीजिए बोल। सब्सक्राइब कर दीजिए और लाइक कमेंट कर दीजिए, 2000। कमेंट भी कर दीजिए। 2000। 2000 लाइक भी कर दीजिए। हाँ, 2000 लाइक कर दीजिए। हाँ, ठीक है, ठीक है। ବେଲେ ଦେଖୁନ୍ କରବେ ନା? 2000। Thank you କହ। Thank you, bye bye. ବେଲେ 2000 ଲାଇକ୍ କରବେ ପରେ, ଆମର ଟାର୍ଗେଟ ଅଛେ ଏଇ ଭିଡିଓର। ଦେଖୁଁ କେତେ ଥାଉଜେଣ୍ଡ ଲାଇକ୍ ଆସବା ଯେ। ଆଉ ନେକ୍ସଟ ହେଲା, ଡେସ୍କ୍ରିପସନରେ ତାଙ୍କର ଫେସବୁକର ଲିଙ୍କ ଅଛେ, ଆଉ ତଲେ ଗ୍ରୁପର ଲିଙ୍କ ଅଛେ, ସେନକେ ଯାଇକିନା ଜଏନ୍ ହେଇ ପାରବେ। ଆଉ ସେନ ସେଟା ଆଡମିନ୍ ଓନ୍ଲି ଥିବା, ତ ଆଡମିନରେ କ୍ଲିକ୍ କରବେ। ଆଉ ଯେନ୍ ବି ଫଟୋ କି ଯେନ୍ ବି ଆପଣଙ୍କୁ ଘିନବାର ଅଛେ, ତାର ଫଟୋଟା ଆଡମିନ୍ ନିକେ ପଠାବେ, ଆଉ ସେନୁ ପ୍ରାଇସ୍ ପାଇ ଯାଇ ପାରବେ। ତାର ବାହାରେ ତଲେ ଗୁଟେ କୋଡଟେ ଅଛେ, ଲେଖା ହେଇଥିବା କୋଡ ବୋଲିକରି, ସେ କୋଡକେ ଦେବେ, ଆଉ ଯେ ବେଲେ ସେମାନେ ଜାନବେ କି ଆପଣ ମୋର ଥ୍ରୁରୁ ଆସିଛନ୍ ବୋଲିକରି। ତ ଯାହା ବି ସ୍ପେଶାଲ ଡିସକାଉଣ୍ଟ କି ଯାହା ବି ଅଫର ଆମର ଫ୍ୟାମିଲି ଲାଗି, ମାନେ ଆମର ୟୁଟ୍ୟୁବ ଫ୍ୟାମିଲି ଲାଗି ସେମାନେ ଡିସାଇଡ୍ କରିଛନ୍, ସେଟା ଆପଣଙ୍କୁ ଆରାମ ସେ ମିଲିଯିବା। ତ ଯାଉନ୍, ଯଦି ପସନ୍ଦ ଲାଗବା ତ ସିଓର ଘିନବେ। ବସ୍ ଜଏନ୍ କରିଦେଇଥାଉନ୍, ଜଏନ୍ କରବାକେ କେନ୍ ପଇସା ପଡ଼ସି ଯେ। ମେବି ଆପଣଙ୍କୁ ବି ଭଲ୍ ଡିଲ୍ ମିଲବା, ଯେନ୍ତା ମତେ ମିଲଲା। ମୁଇଁ ଇଟା ନର୍ମାଲଟା ଗୁଟେ ଷ୍ଟାର୍ଟିଂରେ ଘିନଲି, ବାକି ଆଗକେ ବହୁତ ସାରା ଭଲ୍ ଭଲଟା ଅଛେ, ଆଉ ଭାବିଛେଁ ହେନୁ ଏକା ପାଟଟେ ବି ଘିନମି ବୋଲିକିରି। ତ ଦେଖ, ବହୁତ ଭଲ୍ ଭଲ୍ ପାଟ ବି ପଠେଇ ସାରିଲାନ ସେ ମତେ। ତ ଦେଖ, ଯେତେ ଜଲଦି ହେବା ପାଟଟେ ଘିନମା। ତ ଏତ୍କି ହିଁ ଥିଲା ଆଜିର ଭ୍ଲଗ। ମାନେ ସକାଲୁ ଆଜି ମୋର ଏକ୍ସପେକ୍ଟେସନରୁ ଜଲଦି ଉଠଲି, ତ ବହୁତଟେ କାମ ସରିଯିବା ବୋଇଲି ଯେ ନାଇଁ ସରି ପାରଲା, କେସୁର ଲାଗି ବୋଲି ଫେର ଗୁନ୍ଦଲି ଗଲି। ତ ଠିକ୍ ଠାକ୍ ଅଛେ, କିଛି ନାଇଁ, ରନ୍ଧା ବଢା ବି ପ୍ରାୟ ଅଧା ସରଲାନ। ତ ଚାଲୁନ୍ ଆଜିର ଭ୍ଲଗକେ ଇନ ଏଣ୍ଡ କର୍ମା, ଆଉ ଗୁଟେ ଭ୍ଲଗ ଫେର ଷ୍ଟାର୍ଟ କର୍ମା ଯେତେ ଜଲଦି ହେବା। ତ ଯେନ୍ ମାନେ ବି ନୂଆ ଆସିଛନ୍, ପ୍ଲିଜ ସବସ୍କ୍ରାଇବ କରିଦେବେ, ଭିଡିଓ ଭଲ୍ ଲାଗଲା ତ ଲାଇକ୍ କରିଦେବେ, ଆଉ ଭୁଲ ତୁଲ ଯାହା ବି କମେଣ୍ଟରେ ବତାବେ। ଆଜିର ଲାଗି ରହେଲି, ଜୁହାର।